ବହୁତଟେ ଚାଷୀ ଅଛନ୍, ଯେନ୍ ଚାଷୀମାନେ କି ସେମାନେ ନାଇଟ୍ରୋଜେନ୍‌ର ପ୍ରୟୋଗ କରବେ, ଫସ୍ଫରସ୍‌ର ବି ପ୍ରୟୋଗ କରବେ, ହେଲେ ପୋଟାସ୍‌କେ ସେମାନେ ଇଗ୍ନୋର କରିଦେସନ୍। ଆଉ ବହୁତଟେ ଚାଷୀ ଅଛନ୍ ଯେ ପୋଟାସ୍‌ର ରେଟ୍ ଇହାଦେ ଆପଣମାନେ ଦେଖିଥିବେ, MOPର ରେଟ୍ ବହୁତ ଜହ ଏ। ନାଇଟ୍ରୋଜେନ୍ ଆଉ ଫସ୍ଫରସ୍, ୟୁରିଆ ଆଉ DAPକେ ଯଦି ଆପଣମାନେ କମ୍ପେୟାର କରବେ ବୋଇଲେ ପୋଟାସ୍‌ର ଯେନ୍ ପଇସାଟା ଜହ ଦିଆ ଲାଗ୍ସି। ଆଉ ଇଥିର୍ କାରଣରୁ ବହୁତଟେ ଚାଷୀ ଅଛନ୍ ଯେ ପୋଟାସ୍‌ର ପ୍ରୟୋଗ ନି କରନ୍ ଆଉ ସେଟାକେ ଇଗ୍ନୋର କରସନ୍। ଆଜ୍ ମୁଇଁ ଆପଣମାନଙ୍କୁ ଇ ଭିଡିଓରେ ଆପଣମାନେ ପୋଟାସ୍ ବାବଦରେ ପୁରା ଡିଟେଲିଂ ହିସାବେ ଜାନବେ, ଆମର୍ ଚାଷରେ ପୋଟାସ୍‌ର କାମ କାଣା ଯେ ପୁରା ଡିଟେଲିଂ ହିସାବେ। ଆଉ ଆପଣମାନେ ଯେନ୍ ପୋଟାସ୍‌କେ ଯେନ୍ ଇଗ୍ନୋର କରଛନ୍, ଇ ଇଗ୍ନୋର କରବାଟା ଆପଣମାନେ ବନ୍ଦ କରିଦେବେ ଆଉ ପୋଟାସ୍‌ର ଠିକ୍ ହିସାବେ ଆପଣମାନେ ପ୍ରୟୋଗ କରବାଟା ବି ଶିଖିଯିବେ। ତ ଚାଲୁନ୍, ଆମେ ଇ ଭିଡିଓରେ ପୁରା ଡିଟେଲ ଆକାରେ ଜାନମା ଯେ ପୋଟାସ୍ ଆମର୍ ଗଛରେ କେଁ କେଁ କାମ କରସି ଆଉ କେନ୍ କେନ୍ ଜିନିଷ୍ ହେସି ଆମର୍ ଫାଇଦା ହେସି, କେନ୍ କେନ୍ ଜିନିଷ୍ ଆଉ କେନ୍ କେନ୍ ଜିନିଷ୍ କଲେ ନୁକସାନ ବି ହେସି ଯେ। ତ ଚାଲୁନ୍, ଆମେ ଇ ଭିଡିଓରେ ପୁରା ଡିଟେଲ ଆକାରେ ଜାନମା। ଦେଖ, ପହେଲା ହେଲା ପୋଟାସ୍। ପୋଟାସ୍ କେଁ କରସି? ଆମର୍ ଗଛରେ, ଗୁଟେ ଗଛରେ ଆମେ ଯେନ୍ ବି ଚାଷ କରିଥୁ, ଗଛରେ ୱାଟର, ପାଏନ୍‌କେ ସେ କଣ୍ଟ୍ରୋଲ କରସି। କମ୍ ପାଏନ୍‌ରେ ବି ଯଦି ତୁମର୍ ଗଛରେ ଯଦି ପୋଟାସ୍‌ର ମାତ୍ରା ଠିକ୍ ହିସାବେ ଥିବା ବୋଇଲେ କମ୍ ପାଏନ୍‌ରେ ବି ଗଛଟା ବାଞ୍ଚି ପାରବା, ସର୍ଭାଇଭ କରି ପାରବା। ଦେଖ, ଇ ଯେନ୍ ପୋଟାସ୍ ଯଦି ଆମର୍ ଗଛରେ ଯଦି ଠିକ୍ ହିସାବେ ଥିଲେ କାଣା ହେସି? ପ୍ରକାଶ ସଂଶ୍ଳେଷଣ ହେସି, ଆପଣମାନେ ଜାନିଥିବେ। ସେ ପ୍ରକାଶ ସଂଶ୍ଳେଷଣରେ ବି ପୋଟାସ୍ ହେଲ୍ପ କରସି, ହେଲେ ପୁରା ଡାଇରେକ୍ଟଲି ନାଇଁ, ଇନଡାଇରେକ୍ଟଲି ହେଲ୍ପ କରସି। ଆଉ ସେ ଜିନିଷଟା କେନ୍ତା ହିସାବେ ହେଲ୍ପ କରସି ଯେ ମୁଇଁ ତୁମମାନଙ୍କୁ ଦେଖ, ମୁଇଁ କହି ଦଉଛେଁ। ଇ ଆମର୍ ଗଛର ଯେନ୍ ପତର୍ ଥିସି, ପତର୍‌ର ସେଲ୍‌ର ଭିତରେ ଗୁଟେ ଜିନିଷ ଥିସି, ଷ୍ଟୋମାଟା ବୋଲି କହେସନ୍। ମୁଇଁ ଇଟା ଗୁଟେ ଇଂଲିଶ ୱାର୍ଡଟା କହିଦେଲେ, ମୁଇଁ ଦେଶୀ ହିସାବେ କହିଦେଲି। ପତର୍ ଥିସି, ଆଉ ପତର୍‌ରେ ଛୋଟ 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 କାଣା ମାନେ ଥିସି, କଣା ମାନେ ଥିସି, ଛିଦ୍ର ମାନେ ଥିସି, ଛୋଟ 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 କଣା ମାନେ ଥିସି। ଆଉ ସେ କଣାକେ କାଣା ବୋଲସନ୍? ଷ୍ଟୋମାଟା ବୋଲି କହେସନ୍। ଯଦି ଆମର୍ ଗଛରେ ଯଦି ପୋଟାସ୍‌ର ମାତ୍ରା ଯଦି ଠିକ୍ ହିସାବେ ଯଦି ଥିବା ବୋଇଲେ, ସେ ଯେନ୍ ଛିଦ୍ରଟା କାଁ ହେସି, ଓପନ ହେସି ଆଉ କ୍ଲୋଜ୍ ହେସି। ଯଦି ପୋଟାସ୍‌ର ମାତ୍ରା ଯଦି ଗଛରେ ଠିକ୍ ହିସାବେ ଅଛେ ବୋଇଲେ, ଠିକ୍ ହିସାବେ ଓପନ ହେଇପାରବା ଆଉ କ୍ଲୋଜ୍ ହେଇପାରବା। ଯେତେବେଲେକେ ଇ ଯେନ୍ ଷ୍ଟୋମାଟା ଥିସି, ଯେନ୍ ଛୋଟ ଛିଦ୍ରଟା, ଯାହାକେ କି ଆମେ ଦେଖି ନି ପାରୁ ଆମେ ଖାଲି ଆଖିରେ, ଆମର୍ ପତର୍‌ରେ କାଁ ହେସି, ଷ୍ଟୋମାଟା ଯେତେବେଲେ ଖୁଲି ନି ଯାଏସି, କାର୍ବନ ଡାଇଅକ୍ସାଇଡ୍, ଯାହାକେ କି ଆମେ ଅଙ୍ଗାରକାମ୍ଳ ବୋଲଛୁ, ଗଛ୍ ନେସି, ଭିତରକେ ନେସି। ଆଉ ଅଙ୍ଗାରକାମ୍ଳ ଯଦି ଗଛ୍ ତାର ଭିତରକେ ଯଦି ନେବା ବୋଇଲେ ଇ ଜାଗାରେ ପ୍ରକାଶ ସଂଶ୍ଳେଷଣଟା କାମଟା ସ୍ପିଡ ହେସି। ଯଦି ଆମର୍ ଗଛରେ ପୋଟାସ୍‌ର ମାତ୍ରା ଠିକ୍ ହିସାବେ ନି ଥିବା ବୋଇଲେ, କାଣା ଇ ଜିନିଷଟା ଠିକ୍ ହିସାବେ ହେଇପାରବା କେଁ? ଯେନ୍ ଷ୍ଟୋମାଟା ଯେନ୍ ଖୁଲସି ଯେ ସେ ଯେନ୍ ଛିଦ୍ର ମାନେ ଛୋଟ ଛୋଟ ଯେନ୍ ଖୁଲସନ୍ ଯେ, ଯାହାକେ କି ଆମେ ଖାଲି ଆଖିରେ ଦେଖି ନି ପାରୁ, ସେମାନେ ଖୁଲି ପାରବେ କେଁ? ନି ଖୁଲି ପାରନ୍। ଆଉ ଅଙ୍ଗାରକାମ୍ଳ ଯେନ୍ ଆମର୍ ଗଛ୍ ଭିତରକେ ନେସି, ନେଇ ପାରବା? ନି ନେଇ ପାରେ। ତ ସେଥିର୍ ଲାଗି ଆମର୍ ଗଛ୍‌କେ ଠିକ୍ ହିସାବେ ବଞ୍ଚାବାର୍ ଲାଗି ପୋଟାସ୍‌ର ଜରୁରତ୍ ଏ। ଆଉ ଇ ଯଦି ପୋଟାସ୍‌କେ ଆପଣମାନେ ଯଦି ଇଗ୍ନୋର କରବେ, ଧ୍ୟାନ ନି ଦେବେ ବୋଇଲେ ଆପଣମାନେ ଚାଷରେ ଭଲ୍ ଉତ୍ପାଦନ ଆଉ ପ୍ରଡକ୍ସନ କେତେବେଲେ ବି ନେଇ ନି ପାରନ୍। ଆଉ 2 ନମ୍ବର ହେଲା ପୋଟାସ୍ ରୋଗ ଆଉ କୀଟନୁ ସୁରକ୍ଷା କରସି। ଇ ଜିନିଷ ବି ମୁଇଁ ଆପଣମାନଙ୍କୁ ପୁରା ଡିଟେଲିଂ ହିସାବେ କହିଦଉଛେ। ପୋଟାସ୍ କେଁ କରସି? ଆମର୍ ଗଛରେ ଆମେ ଯେତେବେଲେ ପୋଟାସ୍‌କେ ଦଉଛୁ, ପୋଟାସ୍ ଆମର୍ ଗଛକେ ବରକସ୍ କରସି। କେଁ କରସି? ଆମର୍ ସେଲ୍ ୱାଲ୍‌କେ ପୋଟାସ୍‌ଟା ମଜବୁତ କରସି। ଆଉ ପୋଟାସ୍‌ର ଯଦି ଆମର୍ ଗଛରେ ଯଦି କମି ହେଇଗଲା ବୋଇଲେ କେଁ ହେବା? ଦେଖ, ପୋଟାସ୍‌ର ଯଦି ଆମର୍ ଗଛରେ ଯଦି କମି ହେଇଗଲା ବୋଇଲେ ଗଛଟା କଅଁଲ ହେଇଯିବା। ଆଉ ଯଦି କଅଁଲ ହେଇଗଲା ବୋଇଲେ, ଗଛଟା ଯଦି କଅଁଲ ହେଇଗଲା ବୋଇଲେ, କଅଁଲ ହେଲେ କାଁ ହେବେ? ଗୁଟେ ହେଲା ରୋଗ କିମ୍ବା କୀଟ, ଇମାନେ ଆରାମସେ କଅଁଲ ଜିନିଷ କିନି ଆଟ୍ରାକ୍ଟ ହେବେ ଆରାମସେ, ଆଉ ସେମାନେ ସେମାନଙ୍କୁ ଖାଇବାର୍ ଲାଗି କିନି ଆରାମସେ ସେମାନେ ଯେ ଯଦି ରସ୍ ଯଦି ଶୋଷଣ କରୁବାଲା କୀଟ ହେ ବୋଇଲେ ସେ ଇଜିଲି ଯାଇକରି ରସ୍‌କେ ଶୋଷଣ କରବା। ହେଲେ ଇ ଜାଗାରେ ଯଦି ଆମେ ପୋଟାସ୍ ଯଦି ଦେଇଛୁଁ ବୋଇଲେ ରସ୍‌କେ ଶୋଷଣ କରବା ଟାନ୍ ଯେତେବେଲେ ତାହାକେ ଲାଗ୍ବା, ସେଲ୍ ୱାଲ୍‌କେ ବି ଇ ପୋଟାସ୍‌ଟା ମଜବୁତ କରସି। ଯେତେବେଲେ ସେଲ୍ ୱାଲ୍ ଆମର ମଜବୁତ ହେଇଯିବା, ଯେତେବେଲେ ରୋଗ କିମ୍ବା କୀଟ ଇମାନେ ଆଏବାର୍ ଲାଗି ଆଉ ଆଟାକ୍ କରବାର୍ ଲାଗି ମୁସ୍କିଲ ହେଇଯିବା, ଇମାନେ ଆଟାକ୍ କରି ହିଁ ନି ପାରନ୍। ଗୁଟେ ବରକସ୍ ଲୋକକେ କେନ୍ତା ଜର୍ ନି ହୁଏ, ଜର୍ ହେଲେ ବି ଇଜିଲି ଛାଡ଼ି ଯାଏସି। କେନ୍ତା ହେନ୍ତା ଆମର୍ ଗଛ୍ ଯଦି ବରକସ୍ ଥିବା ବୋଇଲେ ଇଜିଲି ଗୁଟେ ରୋଗ ପ୍ରତିରୋଧକ ଶକ୍ତି ତାର୍ ଦିହିରେ ଯଦି ଥିବା ବୋଇଲେ, ରୋଗ ପ୍ରତି ଲଢ଼ବାର୍ ଶକ୍ତିଟା ଯଦି ଥିବା ବୋଇଲେ ସେ କେନ୍ସି ରୋଗ ଆଟାକ୍ ନି କରିପାରେ, ଆଉ ଆଟାକ୍ କଲେ ବି ଇଜିଲି ସେ ରିକଭରି କରିପାରବା ଆର୍ କଣ୍ଟ୍ରୋଲ ବି କରିପାରବା। 3 ନମ୍ବରରେ ହେଲା ଫଲ୍ ଆଉ ଫୁଲ୍‌ର କ୍ୱାଲିଟିକେ ଇମ୍ପ୍ରୁଭ୍ କରସି। ଦେଖୁନ୍, ମୁଇଁ ଆପଣମାନଙ୍କୁ କହିଦଉଛେଁ, ଆପଣମାନେ ବହୁତଟେ ଆପଣମାନେ ଫଲ୍ ମାନେ ଖେଇଥିବେ। ଇହାଦେ ତ ଖରା ମାସର୍ ଦିନେ ତରବୁଜ, ଇହାଦେ ମୁଇଁ ବହୁତଟେ ଜାଗାନ ଏନ୍ତା ତରବୁଜ ଖେଲିନ, ଯେନ୍ ଜାଗାରେ କି ତରବୁଜକେ ସେଟା ପୁରା ତାର୍ ପାଚବାର ପୁରା ଦିନ ହେଇସାରିଥିସି ଆର୍ ସେ ତରବୁଜକେ କାଟି କରି ଦେଖବ ବେଲେ ଧୋବ୍ ଥିସି, ଆଉ ଠିକ୍ ହିସାବେ ଲାଲ୍ ନି ହେଇଥାଏ, ଆଉ ସେଟା ଖାଇବ ବଏଲେ ବି ମଧୁର ବି ନି କରି। ହେଲେ ଇ ପୋଟାସଟା କାଁ କରସି, ଫଲର ସାଇଜକେ ବି ଆନବାରଟା ଆଉ କଲର ଆଉ ତାର୍ ସୁଇଟନେସ୍, ଯେନ୍ ତାର୍ ସୁଆଦଟା ଯେନ୍ ଠିକ୍ ହିସାବେ ହେବା, ଆଉ ଯେନ୍ କଲରଟା ବନସି, କଲର ବନାବାର କାମ କାର୍ ଏ? ପୋଟାସର ଏ। ପ୍ରପର କଲର ବନାବାର କାମ ପୋଟାସର ଏ। ଆଉ ଆମେ ଯେନ୍ ବାକି ଚାଷ ମାନଙ୍କୁ ମିର୍ଚାରେ ଯେନ୍ ଆମର ଗଛରେ ଯେନ୍ ଶାଗୁଆ କଲର ଥିସି, ଇ କାମ କାର୍ ଏ? ପୋଟାସର। ଇ ପୋଟାସ ଯଦି ଆଉ ଆମର ଫଲର କ୍ୱାଲିଟିକେ ବି ପୋଟାସଟା ଇମ୍ପ୍ରୁଭ କରସି ତ, ଆଉ ଫୁଲ୍ ଫଲ୍ ଝଡ଼ବାର୍ ନୁ ବି ଅଟକାସି ପୋଟାସଟା। ଆଉ ଇ ପୋଟାସକେ ଆମକୁ ଦେବାର ନିହାତି ଜରୁରୀ ଏ। ଏନ୍ତା ନାଇଁ ସେ ଯେ ପୋଟାସକେ ଦେବାର ଜରୁରୀ ଏ ବୋଲି ଆପଣମାନେ ପୋଟାସ ଗୁର୍ଦୁଟେ ଦେଇତେ ଯିବେ। ସବୁ ଷ୍ଟେଜରେ ଅଲଗା ଅଲଗା ହିସାବେ ଲାଗ୍ସି। କେନ୍ ଷ୍ଟେଜରେ ଦେଖୁନ୍, ଆପଣମାନଙ୍କର ଯେତେବେଳେ ଯଦି ମୁଗଫଲି ଚାଷ କରିଛନ୍ କି ଏଇ କପା ଚାଷ କରିଛନ୍ କି ଏନ୍ତା ୱାନ୍ ଟାଇମ୍ ହାରଭେଷ୍ଟିଂ, ଯେନ୍ଟା ଥରେ ତୁଲବାର ବାରି ଚାଷକେ ଲାଷ୍ଟକେ ଲାଗ୍ସି ସବୁଥିରୁ, ଜହ କରି ତାର ମେଚୁରିଟି ସମୟ ଆସି, ଯେନ୍ ବୁଢ଼ା ବୁଢ଼ା ହେବାର ସମୟ ଆସି, ସେ ଟାଇମରେ ପୋଟାସର ମାତ୍ରା ସବୁଥିରୁ ଜହ ଲାଗ୍ସି। ହେଲେ ଆପଣମାନେ ପହଲା ଷ୍ଟେଜ ନୁ ଯଦି ପୋଟାସକେ ଯଦି ଜହ ମାତ୍ରାରେ ଦେଇ ଦଉଛନ୍ ବଏଲେ କେତେବେଲେ ବି ଆପଣମାନେ ତାର ମାନେ ଗଛର ଗ୍ରୋଥଟା ଷ୍ଟପ୍ ହେଇକରି ରହିଯିବା, ଅଟକି ଯିବା। ସେ ଜାଗାରେ ବହୁତ କମ୍ ମାତ୍ରାରେ ଦରକାର। କେତ୍କି ଦରକାର, ମୁଇଁ ଆପଣମାନଙ୍କୁ କହି ନି ପାରେ। ଆପଣମାନେ ଆପଣମାନଙ୍କର ଚାଷକେ ଦେଖିକରି ଓ ଆପଣମାନେ ଆପଣମାନଙ୍କର ଜମିନକେ ଦେଖିକରି କେତ୍କି ଲାଗ୍ବା ପୋଟାସ ଯେ ଆପଣମାନେ ହେନ୍ତା ହିସାବେ ଆପଣମାନେ ଦେଇପାରବେ। ଆଉ ଚାର୍ରେ ଦେଖ, ପୋଟାସଟା ଖାନା ବନାବାର ଆର୍ ଟ୍ରାନ୍ସପୋର୍ଟ କରବାର ହେଲ୍ପ କରସି। ଖାନା ବନାବାରଟା ବଏଲେ ମୁଇଁ ଆପଣମାନଙ୍କୁ ପହଲାରୁ କହିଥିଲି ଯେ ପ୍ରକାଶ ସଂଶ୍ଳେଷଣରେ ଇଟା ପୋଟାସର କେନ୍ତା ହିସାବେ ଜରୁରତ ହେସି ଯେ ମୁଇଁ ଆପଣମାନଙ୍କୁ କହିଛେ ପହଲା ପହଲା, ଆଉ ସେ ଜିନିଷ ହେଲା ଖାନା ବନାବାରଟା। ଆଉ ତାରପରେ ଟ୍ରାନ୍ସପୋର୍ଟ କରସି। ଦେଖ, ଆମେ ଯେତେବେଲକେ ଗୁଟେ ଯେନ୍ ବି ହଉ ଗୁଟେ ଫଲ୍ ହେଲା, ସେ ଫଲ୍ରେ ଯେନ୍ ମିଠାପନ୍, ଯେନ୍ ସ୍ୱାଦ ଆସସି, ସେ ସୁଗର ଲେଭେଲ ଯେନ୍ ଥିସି, ସେ ସୁଗରକେ ଟ୍ରାନ୍ସପୋର୍ଟ କରବାର୍ ଲାଗି, ସେ ଫଲ୍ ଠାନ୍କେ ପହୁଞ୍ଚାବାର୍ ଲାଗି ହେଲ୍ପ କରସି ପୋଟାସ। ବିନା ପୋଟାସରେ କେତେବେଲେ ବି ଯେନ୍ ଆପଣମାନେ ଯେନ୍ ବି ଚାଷ କରୁଛନ୍, ଚାଷରେ ଯେନ୍ ମିର୍ଚା ହେଲା, ମିର୍ଚାର ସ୍ୱାଦକେ ବଢ଼ାବାର୍ ଲାଗି, ରାଗକେ ବଢ଼ାବାର୍ ଲାଗି ବି ପୋଟାସର ହାତ୍ ଅଛି। ଆଉ ଆପଣମାନେ ଯଦି ତରବୁଜ ଚାଷ କରୁଛନ୍, ତରବୁଜରେ ଯେନ୍ ପୁରା ମିଠା ଲାଗ୍ସି, ସେ ମିଠା ଲାଗ୍ବାର୍ ଲାଗି ବି ପୋଟାସର ହାତ୍ ଅଛି। ଯଦି ପୋଟାସର କମି ହେଲା ମାନେ ମିଠା ବି ଲାଗି ନି ପାରେ। ଆଉ ଇ ପ୍ରୋବ୍ଲେମ ମାନେ ବି ଦେଖବାର୍ ଲାଗି ମିଲସି। ଆଉ ପୋଟାସ କାଁ କରସି, ଉତ୍ପାଦନକେ ବି ବଢ଼େଇ ଦେସି, ଆମର ଉତ୍ପାଦନକେ ବଢ଼େଇ ଦେସି। ଠିକ୍ ହିସାବେ ଯଦି ଆପଣମାନେ ଯଦି ପୋଟାସର ପ୍ରୟୋଗ କରବେ। ପାଞ୍ଚରେ ଦେଖ, ଗଛକେ ପୁରା ହେଲ୍ଦି ରଖ୍ସି ଆଉ ବାଲାନ୍ସ ଗ୍ରୋଥ କରବାର୍ ଲାଗି ହେଲ୍ପ କରସି ପୋଟାସଟା। ପୋଟାସ ବହୁତ ଇମ୍ପୋର୍ଟାଣ୍ଟ ହେ। ତାରପରେ ଆମେ ଜାନିନୁ ପୋଟାସର ଡେଫିସିଏନ୍ସି ବାବଦରେ। ଇତାକେ ଆପଣମାନେ, ଇତାର କମିକେ ଆପଣମାନେ କେନ୍ତା ଜାନବେ? ଆଉ ଇତାର କମିକେ ଯଦି ଆପଣମାନେ ଜାନିକରି ଯଦି ଇତା ଠିକ୍ ହିସାବେ କାମ କଲେ ବଏଲେ ପୋଟାସର ଡେଫିସିଏନ୍ସି ନି ହେଲା ବଏଲେ ଆପଣମାନଙ୍କର ଗଛଟା ଠିକ୍ ହିସାବେ ଗ୍ରୋଥ ନାଇଁ ପାରବା। ଆଉ ଠିକ୍ ହିସାବେ ଯଦି ଗ୍ରୋଥ ନାଇଁ ପାରଲା ବଏଲେ ଭଲ୍ ହିସାବେ ଫୁଲ୍ ଫଲ୍ ଉତ୍ପାଦନ ବଢ଼ବା। ପୋଟାସର ଡେଫିସିଏନ୍ସି ଯଦି ଆପଣମାନେ ଜାନବାର୍ ଲାଗି ଚାହୁଁଛନ୍ ବଏଲେ ଦେଖ, କାଏଁ ହେସି, ପୋଟାସର ଯେତେବେଲେ ଡେଫିସିଏନ୍ସି ହେସି, ପତରର ତାର ସାଇଡ୍ ସାଇଡ୍ ଆଡ଼େ ଜଲ୍ଲା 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 ବାହାରି ହେସି। ଆଉ ଇ ଲକ୍ଷଣଟା କେନ୍ ଜାଗାରେ ଦେଖାଦେସି? ଗଛର ପୁରୁଣା ପତରରେ ଇତାର ଲକ୍ଷଣଟା ଦେଖାଯାଏସି। ଆଉ ଇ ଯଦି ପୋଟାସର କମି ହେଲା, ଯେନ୍ ବଢ଼ବାର୍ ଯେନ୍ ସ୍ପିଡ୍ ନି ଥିସି, ସ୍ଲୋ ହେଇଯାଏସି, ଧୀରେ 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 ବଢ଼ସି। ଆର୍ ଗଛରେ ଫୁଲ୍ ହେବାର୍ ଟିକେ କମ୍ ହେଇଯାଏସି, ଆର୍ ଫଲ୍ ମାନଙ୍କର ସାଇଜ୍ ବଢ଼ି ନି ପାରେ, ଛୋଟ୍ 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 ହେଇଯାଏସି, ଆର୍ ଫଲ୍ର କ୍ୱାଲିଟି ବି ଖରାପ୍ ହେଇଯାଏସି। ଇ ଡେଫିସିଏନ୍ସି ଆପଣମାନେ ଯଦି ଦେଖବାର୍ ଲାଗି ପାଇଲେ ବଏଲେ ଏଟା ଜାନିପାରବେ ଯେ ଇଟା ପୋଟାସର ଡେଫିସିଏନ୍ସି ବୋଲି। ଆଉ ତାରପରେ ଦେଖୁନ୍, ପୋଟାସଟା କେନ୍ କେନ୍ ଥିନ୍ ମିଲସି ଯେ ଆମେ ଜାନିନୁ, ଇ ଜିନିଷ୍ ବି ଜାନବାର ନିହାତି ଜରୁରୀ। ଦେଖ, NPK ଆଏସି, ଆପଣମାନେ ଦେଖିଥିବେ 0-52-34, ଇଥିନ୍ 34% ପୋଟାସ ଥିସି, ଫସଫରସ୍ ଆଉ ପୋଟାସିୟମ ଇଥିନ୍ ମିକ୍ସିଂ ଥିସି। MOP, muriate of potash, ଯାହାକି କି ଆମର ଇ ସାଇଡ୍ ଆଡ଼େ ଜହ କରି MOP ର ୟୁଜ୍ କରସନ୍, ଇଥିନ୍ ପୋଟାସ 60% ଥିସି। SOP, sulphate of potash, ଇଥିନ୍ 50% ତକ୍ ଇଥିନ୍ ପୋଟାସ ଥିସି। NPK 19-19-19ରେ 19% ଥିସି। ଆଉ NPK 20-20-20ରେ 20% ପୋଟାସ ଥିସି। NPK 13-40-13ରେ 13% ଥିସି। ଆଉ NPK 13-0-45ରେ ଇଥିନ୍ 45% ପୋଟାସ ଥିସି। ତ ଆଜିର ଆମର ଇ ଭିଡିଓଟା ଏତ୍କି ଥିଲା। ଇ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ରହେଲୁ, ଜୁହାର।